ଯେ ମାମୁଁ ଗୋ, ତମେ ତ ଜାନିଛ ମୁଇଁ ବହୁତ୍ ଗୁଆସେନ ଲୋକ୍। ମୋର୍ ଘର୍ କାହିଁ କେତେ ବଲାଙ୍ଗୀରେ ଅଛେ ଗୋ ପିଲା। ହଏ, ଇ ସୋନପୁର, ଅର୍ଜୁନପୁର, ଇ ମାଣିକପୁର ସବୁଆଡ଼େ କିନ୍ଦୁରୁଛେ ଜାନିଛ କି ନି? ଆର୍ ଇ କାନା କାନା ମା, କାଁ କାଁ କହିବା? ମା ଗୋ, ସିଲପୁରା କି ଇଟପୁରା କି ମୋର ଆର୍ କାଟା ପୁରା ନା ଗୋ। ହଏ, ହି ଗାଁ ସାରା ସବୁଆଡ଼େ ବୁଲୁଛେ ଗୋ ପିଲା। ଯେ ଶୁଣ ତ, ମତେ ଇ ନିଶା ରାତି କେନ୍ ପିଲା ଗୁଟେ ଦୁତି ଗୋ, ଦୁତି ଗୋ, ଆଗୋ ଦୁତି, ଦୁତି, ଦୁତି ବୋଲି ଡାକ ଦଉଥିଲା ବୋଲୁଛେ। ବାବୁ ଡାକୁଛେ, ବାବୁ। କେନ୍ ପିଲା ଗୋ? ମାମୁଁ ଗୋ, କେନ୍ ଛୁଆ ଶୁଇଥିବା, କେନ୍ ଛୁଆକେ ଶୁଏଥିମି? ହି ନିଶା ରାତି ଯଦି ଡାକେ ବେଲେ କେ ଗୁଟେ ଆସବା ଦେଖ ତ, ମୁଇଁ ଦେଖ ତ ପଲେଇ ଆଇଛେ ଧାଇଁ ଗୋ, ନା ଗୋ ଦାଦା। ହେଁ? ତମେ ଜାନିଛ କେନ୍ ପିଲା ଡାକୁଥିଲେ ଯେ? ମା ଗୋ, ଖାଲି ହେ ଚଷମା ପିନ୍ଧବା ଜାନିଛ। ତମର ହସି ତ ଗୋ। ହେ ମାମୁଁ ଗୋ। ହାର୍ କେ ଡାକୁଛେ ଦୁତି ଦୁତି? ମା, ହେ ବୁଲୁ ପିଲା ଡାକୁଥିଲେ। ହେ ଦଇଖିଆ ତ ଖାଲି ହେ ବିନ୍ଧବାସିନୀ ଖାଲି ଡାକସି ଗୋ। ହେ ମାମୁଁ ଗୋ, ହାର୍ କେ ଡାକୁଛେ ଦୁତି ଦୁତି? ହେ ଦୁତି ଦୁତି ଦୁତି, କେ ଡାକୁଛେ ଦୁତି ଦୁତି? ମାମୁଁ ଗୋ, ଇ ନୂଆ ନୂଆ ଡ୍ରାଇଭରଟେ କେନୁ ପଲେଇ ଆଇଲା ବୋଲୁଛେ। ସତେ କେଁ? ହଁ, ହଁ। ଆର୍ କେ ଡାକୁଛେ ଦୁତି ଦୁତି, ହେ ଦୁତି ଦୁତି ଦୁତି, କେ ଡାକୁଛେ ଦୁତି ଦୁତି? ଆର୍ କେ ଡାକୁଛେ ଦୁତି ଦୁତି, ଦୁଲକି ଗଲା ଛାତି ରେ, ହାୟ ରେ, ହାୟ ରେ, ହାୟ ରେ, ମା ଅନ୍ଧାର ରାତି। ହାୟ ରେ, ହାୟ ରେ, ହାୟ ରେ, ମା ଅନ୍ଧାର ରାତି। ମୁଇଁ ରସମାଲତୀ ରସବତୀ, ମୁଇଁ ସେ ବର୍ଚ୍ଛା ସତୀ, ରସମାଲତୀ ରସବତୀ। ଆର୍ ରସମାଲତୀ ରସବତୀ, ମୁଇଁ ସେ ବର୍ଚ୍ଛା ସତୀ, ରସମାଲତୀ ରସବତୀ, କହେସି ଫୁଟି ଫାଟି ରେ, ହାୟ ରେ, ହାୟ ରେ, ହାୟ ରେ, ମା ଅନ୍ଧାର ରାତି। ହାୟ ରେ, ହାୟ ରେ, ହାୟ ରେ, ମା ଅନ୍ଧାର ରାତି। ଚଲି କି ଚାଲ ସଲକା। ହଁ, ହଁ। ବେବରି ଗଡ଼ କେ ମଲକା ରେ ତୋର ଭୁଇନି ଗଡ଼ କେ ସଲକା। ହଏ ଗୋ। ଆଗକେ ଦେଖିଲେ ଠିକ୍ କରି, ତୋର ପଛକେ ଦେଖିଲେ ଠିକ୍। ହଏ, ହଏ। ଡହନ ଲଜା ଛାଡ଼ି ଦେ। ବୁଲୁ କହୁଛି ଡହନ ଲଜା ଛାଡ଼ି ଦେ, ଏ ଠିକ୍ ଘର ମା। ଏ ହେ, ହଏ ଗୋ ରସ। ଆଗୋ ରସ। କାଁ ହେଲା ଗୋ? ସିଆଡ଼େ କହେଲେ ମୁହଁ ଫୁଲାଥ। ନାଇଁ ଫୁଲାଥି। ହଏ ଗୋ ରସ। ଆଗୋ ରସ। କାଁ ହେଲା ଗୋ? ସିଆଡ଼େ କହେଲେ ମୁହଁ ଫୁଲାଥ। ହଁ। ବଲିଆ ମାଛର କାତି। ହଏ, ହଏ। ମୋଟା ହେଇଛେ ଗେଜି ଗେଜି ଦୁତି ନନି। ହଁ ଗୋ। ହଁ। କହୁଛେ, ଜଲପି ଯିବାଟା ଛାତି। ଓ, ରହିଗିଆ। ରହିଗିଆ। ମଲା ଯୁଗିଆ ଯେତେ ମନା କଲେ ମାନେନି ମା ଗୋ। ସତେ କେଁ? ହେ ବୁଲୁ, ମାମୁଁ ଗୋ, ମୁଇଁ କାଣା ଭାବୁଛେଁ ଜାନିଛ କେଁ? ଇଆଡ଼େ ଆସ ଗୋ ପିଲା। ହାର୍ ବିପତିରେ ପଡ଼ି କାନୁ ଡାକୁଛନ୍ କେ କୁଞ୍ଜ ବନୁ ଭାବୁଛେଁ ମୁଇଁ ମନେ ମନେ। ମୋର୍ ମାମୁଁ ଗୋ ଭାବୁଛେଁ ମୁଇଁ ମନେ ମନେ। ଇ ଗୋପପୁରର ସେ ପିଲା ଡାକୁଛନ୍ କେ କଲେ କଲେ, ଦେଖି କାହେ ମତେ ସପନେ, ମୋର୍ ମାମୁଁ ଗୋ, ଦେଖି କାହେ ମତେ ସପନେ। ଆର୍ ବିପତିରେ ପଡ଼ି କାହ୍ନୁ ଡାକୁଛନ୍ କେ କୁଞ୍ଜ ବନେ, ଭାବୁଛେଁ ମୁଇଁ ମନେ ମନେ, ମୋର୍ ମାମୁଁ ଗୋ, ଭାବୁଛେଁ ମୁଇଁ ମନେ ମନେ। ଇ ଗୋପପୁରର ସେ ପିଲା ଡାକୁଛନ୍ କେ କଲେ କଲେ, ଦେଖି କାହେ ମତେ ସପନେ, ମୋର୍ ମାମୁଁ ଗୋ, ଦେଖି କାହେ ମତେ ସପନେ। ହେଲେ ଗୁଟେ କଥା ଗୋ ମାମୁଁ, ଇ କଥା ଯଦି ମୋର୍ ଘର୍ ଗୁସିଆ ଜାନଲେ କାଁ ବଲବା ବୋଲୁଛେଁ? ମୋର୍ ଘର୍ ଗୁସିଆ କାଏଁ ବଲବା, ଜାନେ ମାରି ଦେବା, ଘର୍ ଗୁସିଆ କାଏଁ ବଲବା। ମୋର୍ ଘର୍ ଗୁସିଆ କାଏଁ ବଲବା, ଜାନେ ମାରି ଦେବା, ଘର୍ ଗୁସିଆ କାଏଁ ବଲବା, ସିନା ଲେଖେ ଚିନ୍ତିରେ, ହାୟ ରେ, ହାୟ ରେ, ହାୟ ରେ ମା ଅନ୍ଧାର ରାତି। ଏ ଡାକୁଛେ ଦୁତି ଦୁତି, ହେ ଦୁତି। ଡାକୁଛେ ଦୁତି ଦୁତି, ଦୁଲକି ଗଲା ଛାତିରେ। ହାୟ ରେ, ହାୟ ରେ, ହାୟ ରେ ମା ଅନ୍ଧାର ରାତି। ଏ ମାମୁଁ ଗୋ, ସତେ କେନ୍ ପିଲା ଡାକୁଥିଲା ବୋଲୁଛେ? ମାମୁଁ ଗୋ, ସେ ରକ୍ସାର ଶେଷଦେବ ଆଜ୍ଞା ଆସିକରି କିଛି ଟଙ୍କା ପୁରସ୍କୃତ କରିଛନ୍। ଆଉ ବି କିଛି ଭାଇମାନେ ଆସିକରି କିଛି ଟଙ୍କା ପୁରସ୍କୃତ କରିଛନ୍। ସେ ମା ସୁରେଶ୍ୱରୀ, ମା ଦକ୍ଷିଣକାଳୀ, ମା ଆଦିଶକ୍ତି, ମା ମାହେଶ୍ୱରୀ, ସେ ମା ବିନ୍ଧ୍ୟବାସିନୀ ତାଙ୍କ ସହ ପରିବାର ଖୁସି ରଖିଥିଲେ ବୋଲି ଆନନ୍ଦେ। ହରି ବୋଲ। ଯେ ମାମୁଁ ଗୋ, ହଁ। କେନ୍ ପିଲା ଡାକୁଥିଲେ ବୋଲୁଛେଁ ଗୋ? ଆର୍ କେନ୍ ପିଲା ପୁତା? ସେ ବାବୁ ହେ। ସତେ କେଁ? ଟିଙ୍କରା କର ବାବୁ ହେ। ହେ ଟିଙ୍କରା କର ବାବୁ, ଏଇ ନିଶା ରାତି କାଏଁ ଡାକବେ ବୋଲୁଛେ? ପଚରା ଦି। ସତେ କେଁ? ଇମା ନିଜ ପୁରେ ଥାଇ ହେ ଜାଣିଲେ ଦୂତୀ। ଗୃହ ପିରତି, ଗୃହ ପିରତି, ଗୃହ ପିରତି। ମା ନିଜ ପୁରେ ଥାଇ ଜାଣିଲେ ଦୂତୀ। ଆସ ହୋ। ବାହାରିଲେ ଛାଡ଼ି ଗୃହ ପିରତି, ଗୃହ ପିରତି, ଗୃହ ପିରତି। ଏ ମା ନିଜ ପୁରେ ଥାଇ ଜାଣିଲେ ଦୂତୀ। ଆର୍ ବାହାରିଲେ ଛାଡ଼ି ଗୃହ ପିରତି, ବାହାରିଲେ ଛାଡ଼ି ଗୃହ ପିରତି, ଗୃହ ପିରତି। ଆର୍ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ଆର୍ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ ମା ଛାଡ଼ିନ ଗୃହ ବେପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟ ଦୂତିକାକୁ, ଦୂତିକାକୁ ଦେଖି ଆନନ୍ଦ ମୁରଲୀଧର, ଦେଖି ଆନନ୍ଦ ମୁରଲୀଧର ଦୂତିକାକୁ। ଯେ ମାମୁଁ ଗୋ, ଇଆଡ଼େ ଆ ତ ଗୋ ପିଲା। ଇଆଡ଼େ ଆସ ତ। ଆଗୋ ଇଟା ସେ ପିଲା। ହଏ ଗୋ, ଇଟା ସେ ପିଲାକେ ଡାକୁଥିଲେ ଯେ। ନି ଚିହ୍ନି ପାରବାର୍ ତୁଇ? ଏ ହଁ। ନିଜେ, ନିଜେ ବାବୁ, ନିଜେ। ନିଜେ ବାବୁ ବୋଲେ କେନ୍ ବାବୁ ଗୋ? ଇଟା ସେ ଟିଙ୍କଡ଼ କଡ଼। ଇଟା ସେ ଟିଙ୍କଡ଼ କଡ଼ କେ? ହଁ। ସତେ କେ? ଆହା କି ମୋର୍ ବାପ କଳା କାହ୍ନୁ। ହଏ ଗୋ, ଇ ନିଶା ରାତି କାଁ ହେଲା ଯେ ଦୂତୀ, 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 ଦୂତୀ ବୋଲି ଡାକ ଦେଲା ବୋଲୁଛେ? କାଣା କହି ମୋର୍ ଧନ? ହଁ। ଆଜି ମୁଇଁ ମଝା ନଦୀରେ ଉହୁଲି ଯିବାକେ ହେଇଗଲି ନ। ଏ ମା, ହେ ନଦୀ ଥି ଉହୁଲି ଯାଉଛ? ତୁଇ ଯଦି ଛିନି ନି ରଖବୁ, ହଁ। ବାବୁ ଧାରା ପଲେଇ ଯିବେ। ଇ ପୋନ ତେ ଛାକି ରଖଲେ ଯାଗୁ। ସତେ କେ? ହେଥିଲାଗି ତମକୁ ଡାକି ଦେଇଛେ ମୋର ସୁନା। ହଏ ଗୋ, ତମେ ଜାନିଛ, ମୋର୍ ଘର୍ ସଂସାର ଅଛେ, କେନ୍ ଛୁଆକେ ଶୁଏଥିମି, କେତେ କାମ୍ ଧନ୍ଦା ରେ ଆଉ। ହଏ, ଇ ନିଶା ରାତି ଦୂତୀରେ ଡାକବ ବୋଲେ କେନ୍ତା ହେବା ଗୋ ପିଲା? କେତେ ଜଣ ମା ଯେ ଗୋ? କାଁ ବୋଇଲ? ଦୁଇଟା। ଦୁଇଟା। ହଏ। ତୁମେ? ହଏ। ଦୁଇଟା ହେଇଛେ। ଗୁଟେ ବାବୁ ଆର୍ ଗୁଟେ ପିଲା। ଦୁଇଟା ହେଇଛନ୍, ଗୁଟେ ବାବୁ ଆର୍ ଗୁଟେ ପିଲା। ହଏ। ଛାଡ଼ଲେ ନା କି ନି ଛାଡ଼ବା? ଛାଡ଼ବାର କଥା କହୁଛ କେଁ? ବାବୁ ଇ ମାନଙ୍କର ଇ ଚଷମା ପିନ୍ଧେ ବୋଲେ କାରେ ବେ। ବୁଝଲ କି ନି? ନାଇଁ ଗୋ, ଇଟା ଟିକେ ବେଶୀ ବଡ଼ ହେଇଯାଉଛନ୍। ଇ ଆମର ଦାଢ଼ିଆ। ଇ ଧଲା, ଧଲା ଧୋବିଲା ଯେନ୍ ଅଛନ୍ ଟିକେ। ହଁ। ବାବୁ ଇମାନଙ୍କର ଭଳିଆ ହେବେ, ଆର୍ ଇଆଡ଼େ ଆସ। ପିଲା ଯେ ଇମାନଙ୍କର ଭଳିଆ ଗୋ। ହଇ। ଗୁଟେ ପିଉଛେ? ହଁ। ଦୁଇଟା ପିଇସନ୍ ତ। କିଏ କହେଲା? ହେ, ଆମର୍ ବାବୁକେ ବିହା ନାଇଁ କରବା ତାହେଲେ ଯେ ପିଉଥା ବୋଲସି ନା ଗୋ। ତତେ ଲାଗୁନି ରକ୍ଷା। ବାବୁ ଗୋ। ହଁ, ହଁ। ଡାକଲା, ଡାକଲା ବୋଲୁଛେଁ। ମାମୁଁ ଗୋ, ପିଲାକେ ଟିକେ ଗୁଲଗୁଲା ହେଇକରି, ଟିକେ ଲାଡ଼ା ଗେଲା କରି ପଚରାଲେ କହିବେ କେଁ ବୋଲୁଛେଁ। ଆର୍ କାଏ ହେଲା ଯେ କଲା କାହ୍ନୁ। ହେ ମତେ ଡାକିଛୁ, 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 ଡାକିଛୁ ବା ଡାକିଛୁ। ହେ କାଏଁ ହେଲା ଯେ କଲା କାହ୍ନୁ? ମାମୁଁ ଗୋ, ହେ ପିଲାର ମୁହଁ ଶୁଖିଗଲାନ ଗୋ। ହଏ, ହଏ। ସତେ କେ, ହେ କାଏଁ ହେଲା ଯେ କଲା କାହ୍ନୁ? ହେ କାଏଁ ହେଲା ଯେ କଲା କାହ୍ନୁ? ହେ ମତେ ଡାକିଛୁ, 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 ଡାକିଛୁ ବା ଡାକିଛୁ। ହେ କାଏଁ ହେଲା ଯେ କଲା କାହ୍ନୁ? ହେ ଆଖି ଦୁଇଟାକେ ରେତି ରେତି, ହେ ଆଖି ଦୁଇଟାକେ ରେତି ରେତି, ରସ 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 କାନ୍ଦୁଛୁ, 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 କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଲା କାହ୍ନୁ? ମତେ ଡାକିଛୁ, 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 ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଲା କାହ୍ନୁ? ଆଗୋ ରକ୍ଷା ଦେଖିଆ। ହେ ପିଲାକେ ଦେଖିକରି ମତେ ଝାଇ ମାରଲାନ ଗୋ ମାମୁଁ। ଆ ତ ଇଆଡ଼େ ଆ। ଉଠ ରେ ରକ୍ଷା। ବାବୁ ଗୋ, ହେ ପିଲାର ମୁହଁକେ ଦେଖୁଛୁ ଗୋ ମାମୁଁ? ହେଁ? ଆଘ କେନ୍ତା ଡାଉଲ ଡାଉଲ ଦିଖୁଥିଲା। ହଏ, ଘି ଗୁରସ୍ ଖାଇକରି କେତେ ସୁନ୍ଦରିଆ ଦିଖୁଥିଲେ ମା। ଏବେ ଭେଡ଼ି ବାଗିର୍ ତିଆ ପଡୁଛନ୍। ହଏ, ତୋତେ ଲାଜ ନାଇଁ ରକ୍ଷା। ବାବୁ ଗୋ, ପଡ଼ିଅଛେ କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ ପଡ଼ିଅଛେ କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସୁ। ଆର୍ ଉରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ କଲା କାହ୍ନୁ? ମତେ ଡାକିଛୁ, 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 ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଲା କାହ୍ନୁ? ବାବରେ ତସି, ଦୁତିକେ ନାଇଁ କହେମା, କାହାକେ କହେମା? ବୁଝିପାରୁଛୁ? ତାହେଲେ କହେମା। ଖୁଲି ଖୁଲା କରି କହ। ଏ ମା, ଖୁଲି ଖୁଲା କରି କହ ଗୋ ପିଲା। ଇମା, ଇମା, ଇମା। ଇଜ୍ଜତ ନେବ କାଁ ଗୋ? ହଁ? ହଏ ଗୋ। କପଡ଼ା ଲତା ଖୁଲା ବୋଲୁଛ? କାଁ ସେ ବୋଇଲେ? ହେ ତମର ମନକେ, ତମର ଦିଲକେ ଖୁଲି କହ। ଦିଲକେ। ମୁଇଁ ତ ଦିଲ ଖୁଲିକରି କହେମି ବୋଲୁଥିଲି ବୋ। ହଁ। କପଡ଼ା ଲତା କେନ୍ତା ସେ ଖୁଲୁଥିଲ? ମାବରେ ଦୁତି କହିଲେ ଖୁଲ ବୋଇଲେ। ହଏ ଗୋ। ତାହେଲେ କହିଦେମା। ହଁ ଗୋ ବା। ହଁ, ହଁ। ହଁ। ଆଗୋ ନୂଆ ପିରତି ମୋର ଭାଙ୍ଗି ଦେଲା। ମା କିଏ ଗୋ? ଆର ଦହିବରେ ନୂଆ ସେ କାହାର ଦେହ। ମା କିଏ ଗୋ? ଆର ସହିବରେ ନୂଆ ପିରତି ମୋର ଭାଙ୍ଗି ଦେଲା। ମା କିଏ? ହଏ ଗୋ। କିଏ ଗୋ ପିଲା? ମୁଇଁ କମ୍ ଗୁଲଗୁଲାରେ ମୁଇଁ ଚଲୁଛେଁ ବୋଲି ଭାବୁଛ କେଁ? ମା, କେତେ ଗୁଲଗୁଲା ଚଲୁଛ, ସବୁ କହି ଦଉଛେଁ ମୋର୍ ଧନ। ଓହୋ। ଆଗୋ ନୂଆ ପିରତି ମୋର ଭାଙ୍ଗି ଦେଲା। ହଁ। ଆର ଦହିବରେ ନୂଆ ବସେ କାହାର ଦେହ। ମାଗେ। ଆର ସହିବରେ ନୂଆ ପିରତି ମୋର ଭାଙ୍ଗି ଦେଲା। ଦେଖୁଛ? ଏ ନୂଆ ପିରତି ମୋର ଭାଙ୍ଗି ଦେଲା। ହଁ। ଏ ଦହିବରେ ନୂଆ ବସେ କାହାର ଦେହ। ସହିବରେ ନୂଆ ପିରତି ମୋର ଭାଙ୍ଗି ଦେଲା। ଗୋ। ମତେ କେନ୍ତା ଲାଗୁଛେ ଜାନିଛ? ହଁ, କେନ୍ତା ଲାଗୁଛେ ଗୋ ପିଲା? ମତେ? ହଁ। ଆଗୋ, କାଁ ହେଇଛେ ଜାନିଛ ତ? କାଁ ହେଇଛେ ଗୋ? ଆଗୋ, ଏ ମୋର ଭାରତ ଭୂମିରୁ ଛାଡ଼ି ଯାଉଛି ଜୀବ। ଏ ମା। ଏ ମୋର ଭାରତ ଭୂମିରୁ ଛାଡ଼ି ଯାଉଛି ଜୀବ। ହଁ। ଆର୍ଥୟ ନୁହେଁ ଦୁର୍ଯ୍ୟୋଧନ ପାଇଁ ଅଭାବ। ଆର୍ଥୟ ନୁହେଁ ଦୁର୍ଯ୍ୟୋଧନ ପାଇଁ ଅଭାବ। ଜଲଦି ନେ, ଜଲଦି ନେ, ଜଲଦି ନେ। ଇ ପିଲାକେ ଜୀବନ ଛାଡ଼ି ଯାଉଛେ ନା ଗୋ ବାବୁ। ମୋର ପିଣ୍ଡରୁ ପ୍ରାଣ ଛାଡ଼ିବ। ରହ ତ। ହଁ, ହଁ। ହେ ସୋନପୁର ଘାଟ ଯାଉନି କେଁ ଗୋ? ସୋନପୁର। ହେ ସୋନପୁର ଯଦି ଭଲ ଲାଗୁଛେ, ହେ ଗୋବିନ୍ଦପୁର ଯିମା ନା ଗୋ? ଯିମା। ହଏ। ମତେ ଯେନ୍‌କେ ହେଲେ ନେବ, ହେଲା, ଆଉ ମତେ କେତେ ଟିକେ ଭଲ କରିଦିଅ ମୋର। ଇ ପିଲାକେ କେନ୍ କେନ୍ ଲଗାଉଛ? ଜୀବନ ଟିକେ ବଚ। ଆଗୋ ଭାରତ ଭୂମିରୁ ଛାଡ଼ି ଯାଉଛି ଜୀବ। ହଁ। ଆର୍ଥୟ ନୁହେଁ ଦୁର୍ଯ୍ୟୋଧନ ପାଇଁ ଅଭାବ। ହଁ ଗୋ। ବାବୁରେ, ଭୀଷ୍ମ ଶର ଶଯ୍ୟାର ଦୁଷ୍ଟ ମଦନ ଶର। ଆର ଅଶ୍ୱତ୍ଥାମା ଗତିର ରେ ଥୟ ନୁହେଁ ଯାହାର। ଆର ଅଶ୍ୱତ୍ଥାମା ଗତିର ରେ ଥୟ ନୁହେଁ ଯାହାର। ଏ ଶଲ୍ୟ ହୋଇଲେ ରେ କିସ ଆଉ ହୋଇବ ରେ, ନୂଆ ପିରତି ମୋର ଭାଙ୍ଗିଦେଲା। ଭେଟ ହୋଇବ ରେ ନୂଆ ବୟସେ କାହା ଦେହ। ବାବୁ ଗୋ, ହେଟା ଦୁଃଖର କଥା କେଁ ଗୋ ପିଲା? କଥା ଦେଖିକରି ଆମର ସେ ମକର ଆଜ୍ଞା, ମକରଧ୍ୱଜ ଆଜ୍ଞା, ମତେ ଭୁତାବା ଲାଗି କିଛି ପୁରସ୍କାର ଦେଇଛେ, ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ। ବଲ ଆନନ୍ଦ ଦେଖବାର। ଆଉ ଥରେ ଆନନ୍ଦ ଦେଖବାର। ଟିକେ କାଣା ହେଇଯାଇଛେ ନା? ଆଗୋ ପ୍ରାଣରୁ ଅଧିକ ପ୍ରୀତି କରି ମାଧବ। ଆଗୋ ପ୍ରାଣରୁ ଅଧିକ ପ୍ରୀତି କରି ମାଧବ। ଏ ମୋର ଗୁଣମଣି ଛାଡ଼ିଗଲେ ଲଗାଏ ଭାବ। ଏ ସେ ମୋର ଗୁଣମଣି ଛାଡ଼ିଗଲେ ଲଗାଏ ଭାବ। ଏ ବାବୁରେ, ଯୁଧିଷ୍ଠିର ସମ ଭାଷା କହି ଅର୍ଜୁନ ହସା। ଆର ନକୁଳ ସହଦେବରେ ସାମାନ୍ୟ ଜ୍ଞାନ ସଖା। ଆର ଯୁଧିଷ୍ଠିର ସମ ଭାଷା କହି ଅର୍ଜୁନ ହସା। ଆର ନକୁଳ ସହଦେବରେ ସାମାନ୍ୟ ଜ୍ଞାନ ସଖା। ବାବୁରେ, ଆମର ଅଲେଖ ହେଲେ ଆଉ କିସ ଆର କରିବ ରେ, ନୂଆ ପିରତି ମୋର ଭାଙ୍ଗିଦେଲା। ଦଇବରେ ନୂଆ ବୟସେ କାହା ଦେହ। ହେ ମରିଚପୁରର ଅଲେଖ, ହଁ? ଆର୍ ଆମର ମକରା ହେଲେ ବି, ଯେତେ ଭୁର୍ତାରା ହେଲେ ମୁଇଁ ଭୁର୍ତିବି କାଁ? ବାବୁରେ, ଆମର ଏ ମକରା ଆଜ୍ଞା ହେଲେ ବି ତ, ଏ କିସ କରିବ ରେ, ନୂଆ ପିରତି ମୋର ଭାଙ୍ଗିଦେଲା। ଦଇବରେ ନୂଆ ବୟସେ କାହା ଦେହ। ବାବୁରେ, ତାହା ଟିକେ ସିଧା ସିଧା କହିଦେମା ଆମର ଦୁତିକେ। ନାଇଁ କାଁ? ଦୁତି ଗୋ, ଆଜି ମୁଇଁ ଭେଟିଛେଁ ସପନ। ହଁ ଗୋ ଧନ, ହେଥିର୍ ଲାଗି ମୁଇଁ ତମକୁ ଡାକିଦେଲି ମୋର ସୁନା। ଆଗୋ ଦୁତି ଗୋ, ଆଜି ମୁଇଁ ଭେଟିଛେଁ ସପନ। ଆଗୋ ସପନର ସୁରେଶେ, ଏ ହେ କଦମର ତଲରେ, ଏ ଜନେ ଚୁରେଇ ନେଲା ମୋର ମନ। ସିଲପୁରା ଗାଁ ଶୁଣ, ସିଲପୁରା ମୋର ଦଦା ଭାଇ କକା ବଡ଼େ ଯେତେ ଅଛ ଶୁଣ। ହଏ ଗୋ ପିଲା, କେ ରାଣୀ ଭାଇ ଖାଇ ତମର ମନକେ ଚୁରେଲା, ହେ ଧନ ଦୌଲତ ନାଇଁ ପାଇଲା। ସଫା ସୁଫି ନାଇଁ କର, ମୁଇଁ ତାକୁ କେତେ ନାଇଁ କେତେ ଭଲ ପାଇଗଲି ନା। ହେ ସୁନା ଗୁନା ନାଇଁ ପାଇଲା, ହେ ଧାନ ଚଉଲ ନାଇଁ ପାଇଲା, ହେ ଟଙ୍କା ପଇସା ନାଇଁ ପାଇଲା। ଆଜକାଲ ଜମି ବାଡ଼ି ଚୁରେସନ୍ ନା। କିଛି ନି ବୋଲେ ତମର ମନକେ ଚୁରାଲା। କାଣା କହେମି ମୋର୍ ଧନ? ହଁ ଗୋ। କଦମ ତଲୁ ମୁଇଁ ବସିଥା କଦମ ତଲେ। ହଁ, ହଁ। ଏନ୍ତା ବତରେ ଯମୁନା ଘାଟରୁ ସେମାନେ ଗାଧେଇକରି ଫିରୁତା। ହଁ ଗୋ। ମୁଇଁ ତାକର ସୌନ୍ଦର୍ଯ୍ୟ କେନ୍ତା ଦେଖୁତା। କେନ୍ତା କେତେ ସୁନ୍ଦରୀ ସେମାନେ। କେତେବେଲେ ମୋର୍ ମନଟା ଚୁରେଇ ନେଇଗଲେ ମୁଇଁ ଜାନି ନାଇଁ ପାରଲି ମୋର୍ ସୁନା। କାର୍ ସାଙ୍ଗେ ସାଙ୍ଗ ହଉଛନ୍ ଜାନିଛୁ? କାର୍ ସାଙ୍ଗେ ଗୋ? କିଶୋର ଆର୍ ବୁଲୁ, ଇ ଦୁଇଟା ଯାହା କରୁଛନ୍ ତାହା ହଉଛେ ବାବୁ। ଯେ ରହ ତ। ଆର୍ ଆଗ କିଏ ଥିଲେ ଜାନିଛୁ? ଅଲେଖ ଆର୍ ମକରା ଥିଲେ। ହଁ, ହେମାନଙ୍କର ଲାଗି ତ ଏତେ ଡିଷ୍ଟର୍ବ ହେଇଗଲା। ଏ ମୋର ଦୂତୀ ଗୋ, ଆଜି ମୁଇଁ ଭେଟିଛେ ସପନ। ଏ ରହ ତ, ରହ, ରହ, ରହ। ହେ ଗୋ, ଦିନ ବେଲା ଦେଖଲ କି ରାତ ବେଲା ଗୋ ପିଲା? ଯଦି ରାତିରେ ଯଦି ସପନଟା ଭେଟିଥିତି, ହଁ, ହେଟା ଭରମି ଦେଲି ବୋଲଥିତି। ସତେ କେଁ? ଆର୍ ଦିନର 10 ବଜେ ସପନଟା ଭେଟିଛେ। ଏ ମା। ଏ ମୋର ଦୂତୀ ଗୋ, ଆଜି ମୁଇଁ ଭେଟିଛେ ସପନ। ଆଗୋ ସପନର ସୁରେଶେ, ଏ ହେ କଦମର ତଲରେ, ଏ ଜନେ ଚୁରେଇ ନେଲା ମୋର ମନ। ଆଗୋ ସପନର ସୁରେଶେ କଦମର ତଲରେ, ଜନେ ଚୁରେଇ ନେଲା ମୋର ମନ। ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମୋର ସୁନାରେ, ଆଜି ଭେଟିଛେ ସପନ। ଏ ମୋର ଧନରେ, ଆଜି ଭେଟିଛେ ସପନ। ବାବରେ, କାଁ ସପନ ଭେଟିଛନ୍ ବୋଲଥିଲି। କହି ଦଉଛେ ମୋର ଧନ। ଆଗୋ ସପନର ସୁନ୍ଦିରି ସପନେ ଆଲା। ଆର୍ କାଁ କଲା ଜାନିଛ? ମା, କାଁ କଲା ଗୋ? କାଣା ନାଇଁ କଲା କହ। ମା, କାଁ ନାଇଁ କଲା ଯେ କହ ବୋଲଛେ। କହି ଦଉଛେ ମୋର ଧନ। କାଁ କଲା ଯେ କହ ନା। ଆଗୋ ସପନର ସୁନ୍ଦିରି ସପନେ ଆଲା। ସେ ମୋର ବସଲା ମୋର ମଝା କୁଲେ। ସେ ମୋର ବସଲା ମୋର ମଝା କୁଲେ। ରହ, ରହ, ରହ। ହଏ ଗୋ, ହେତି କାଇଁ ମୁଇଁ ସପସି। କାଁ ବୋଲ? ସପାରେ ଡିଗ୍ରୀ ପାଇଛେ ମୁଇଁ। ହଏ। ତୁମେ? ଏ ରାଣୀ ଭାଇ ଖାଇ ଯେ, ହଏ ଗୋ, ରହ ତ ରହ। ମୁଁ ଆଗେ ହେ ଚୌକି ନି ପାଇଲା, ହେ ପିଢା ନି ପାଇଲା, ହେ ଆମର ହେ ଯେନ୍ ସିଢ଼ି ମାନେ ନି ବଉଛେ, ଏବେ ହେଟା ନି ପାଇଲା। ମାଗୋ, ଇ ପିଲା କୁଡ଼ିଆ କରି ବସଲା କେ ରାଣୀ। ହଏ ଗୋ ବା। ହଁ, ଦେଖ ତ, ଇଆଡ଼େ ବସବେ କି ଇଆଡ଼େ ବସବେ ବୋଲତା। ମୋର ମଝା କୁଲେ ବସି ରହିଲେ, ହେ କୁଲେ ବସବାର ଦେଖିକରି ଗୁଟେ ଆଜ୍ଞା ଆମକୁ କିଛି ପୁରସ୍କାର, ଭଗବାନ ତାଙ୍କର ସେବା ମଙ୍ଗଳମୟ କରନ୍ତୁ ବୋଲାନ୍ ଦେଖବା। ଦୂତୀ ଗୋ, ଆଗୋ ସପନର ସୁନ୍ଦିରି ସପନେ ଆଲା, ସେ ମୋର ବସଲା ମୋର ମଝା କୁଲେ, ସେ ମୋର ବସଲା ମୋର ମଝା କୁଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହେ ଚୁମା ଜୁଡ଼େ ଦେଲା ଗାଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହେ ଚୁମା ଜୁଡ଼େ ଦେଲା ଗାଲେ। ଆଗୋ, ଆଗୋ ବା। ହଁ, ହଁ। ମତେ ହେଲେ ଘା ହେନ୍ତା କିଏ ବସେର୍ ଚୁମା ଖାଇ ଦେତା କେଁ ବୋଲୁଛେ। ହେଟା କିଶୋର ଅଛେ ଯେ? ହଁ। ଆଗୋ ସପନର ସୁନ୍ଦିରି ସପନେ ଆଲା, ସେ ମୋର ବସଲା ମୋର ମଝା କୁଲେ, ସେ ମୋର ବସଲା ମୋର ମଝା କୁଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହେ ଚୁମା ଜୁଡ଼େ ଦେଲା ଗାଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହେ ଚୁମା ଜୁଡ଼େ ଦେଲା ଗାଲେ। ହେ ତାର ହସିନୁ ଝରୁଥା ମହୁ କି ମିଠା ଯେ, ହେ ତାର ହସିନୁ ଝରୁଥା ମହୁ କି ମିଠା ଯେ, ସତେ ଜାନି ନାଇଁ ହେଉଥା ଧନ, ସତେ ବାରି ନାଇଁ ପାରୁଥା ଧନ, ସତେ ଜାନି ନାଇଁ ପାରୁଥା ଧନ। ଏ ଦୂତୀ ଗୋ ଆଜି ଭେଟିଛେ ସପନ, ଏ ଧନରେ ଆଜି ଭେଟିଛେ ସପନ, ଏ ମୋର ରାନୀ ଗୋ ଆଜି ଭେଟିଛେ ସପନ। ମାମୁ, ଦେଖୁଛୁ ପିଲା କେନ୍ତା କଥା କରେ କହେଲେ। ହେତିକେ କହେସି। ଆଜ୍ଞା ମାନେ ହରବରଉଛନ୍, କେନ୍ତା କରି କୁନି ଘରଟା ହେଇଯାଉ ବୋଲଛନ୍। ଆମେ ହଉଛୁ ଆଜ୍ଞା। ଆଜ୍ଞା, ଧନ୍ୟବାଦ। ଆମର ଗୀତ ଶୁଣିକରି ଆଜ୍ଞା ଗୁଟେ କିଛି ପୁରସ୍କାର ଦେଇଛନ୍। ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ ବୋଲାନ୍ ଦେଖବା। ହରି ବୋଲ। କିନ୍ତୁ ଠିକ ଆଜ୍ଞା ମାନେ କହୁଛନ୍ ଆର୍ କିଛି ବର୍ଣ୍ଣନା ବୋଲି ନାଇଁ କର, ତୁମେ ସେ ରାଧା ଖାଲି ଆନିଦେବ ଯେ ବୋଇଲେ ନା। ମୁଇଁ ତ ଯାହା କହୁଛେ କହୁଛେ ଧନ। ମୋର ରାଧା ମାଇ ଖାଲି ଆନିଦେବ ଯେ ମୋର ସୁନା। ରାଧା ମାଇ ଆନି ଯିମି। ହଁ, ହଁ। ଏ ଗୋ, ହେ ଲମ୍ ହେଇକେ। ହେ ଏତେ ଲମ୍ ହେଇଛି। ଲମ୍ବି। ହେ ବୁଲୁକେ ପଚରେ ଦେଖ କେତେ ଲମ୍ବା ଯେ। ଡେଲି ଦେଖ ନା ରେ ଭାଇ। ଏତେ ହାତେ ଲମ୍ବୁ। ତାର ନାକ ତ ଯେତେ ଲମ୍ବା ଯେ ଗୋ, ହେ ସୋନପୁର। ବାବରେ ତହସିଲ, ଗୋଟିଏ ନାରୀ ଆଗରେ ଯଦି ଆର୍ ଗୁଟେ ନାରୀର ଯଦି ପ୍ରଶଂସା କରବୁ, ସେ ନାରୀ କେତେବେଲେ ସହି ନାଇଁ ପାରେ। ସତ୍ କଥା। ହଁ, ଯଦି କହିଦେଲୁ ନାଇଁ କେଁ? ହଁ। ନାଇଁ ବୋ, ସେ ଘର ଭୁଆସନଟା ଭଲ୍ ବୋ, ସୁପର ସାପର ଭଲ୍ ଦିଶସି। ଯେ ରହ ତ ସେ ଯଦି ବଲିଦେଲୁ, ତତେ 4 ଦିନ ତ ଆର୍ ଖାବାକେ ନାଇଁ। ପିଲା, ସେ କଥା ଛାଡ଼। ହଁ। ମନୁ ବି ବେଶୀ ସୁନ୍ଦର। ତମନୁ ବେଶୀ ସୁନ୍ଦର? ହଁ। ହେ ମୋର୍ ରାଧା ମାଇ କେନେ ଗାସନ୍ ଦେଖିଛ? କେନେ ଗୋ? ହେ ଯମୁନା ଘାଟେ। ହଁ। ହେ ଘାଟେ ଗୁଟେ ପଥରଟେ ପଡ଼ିଛେ ଦେଖିଛ? ହଁ ଗୋ, ଏଟା। ହେ ତାକର ହେ ପଥର ଯେନ୍ ତାକର ଯେନ୍ ରେଡି ନାଇଁ ରେତି ହେସା, ହେ ତାକର ଗାଧଲା ଘାଟ ରେଡି ଏତା ପଥର ଏନ୍ତା ତମେ ନାଇଁ ଦିସ। ମତେ ବାହାନୁଛ। ତମକୁ କହୁଛେଁ ଇଟା। ଇ ବଲାଙ୍ଗୀର କେ ବାହାନୁଛ। ହଁ। ଦେଖ ମା। ନାଇଁ, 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 ଓଇ। ନାଇଁ ଗୋ, ତମେ ବି କେତେ ଏ କଥା କହବ। ତମେ ବି ସୁନ୍ଦରୀ ଅଛ ଯେ କାଁ କରବା ଧନା? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ 16,000, ଆର୍ ମଧ୍ୟରେ ରାଧିକା ଗୋ ବଡ଼ ସୁନ୍ଦର। ଆଗୋ ସତେ ବୋଲ। ଯେତେ 1600 ଗୋପୀମାନ ଅଛନ୍, ଆଗୋ। ସବକ ଠାନୁ ସେ ଜହ ସୁନ୍ଦରୀ ବଡ଼। ଜହ ସୁନ୍ଦରୀ। ମା ଥିପି ପଡୁଥିବା। ହେଲେ ତମେ ବି ସୁନ୍ଦରୀ ଅଛ ହେଲା, ବଡ଼ ତ। ହେ କଥା। ହେଲେ କାଁ କରମି ଧନା? ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତା। ସେ ହଉଛେ ରଜା ଘର ଝି। ବୃଷଭାନୁ ରଜା ଘର ଝିଅ ସେ। ହଏ ଗୋ। ଆର୍ ମୁଇଁ ହଉଛେ ନନ୍ଦ ରଜାର ପୁଅ। ନନ୍ଦ ରଜାର। ଏଇ ରଜାର ପିଲାକେ, ରଜା ଘର ପିଲାକେ, ରଜା ଘର ଝିଅକେ ସିନେ, ହଁ। ହେଲେ ଠିକ ସାଜବା। ଆର୍ ତମେ ପରଜା ଟୁକେଲ ମାନେ ବୋଲଛ, ମୁଇଁ ସୁନ୍ଦରୀ ନାଇଁ ନା। ହେଲା ତ? ହଁ। ଏ ପିଲା, ଭାତ ଛାଡ଼ି ଦେମି। ନାଇଁ, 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 ନାଇଁ। ନାଇଁ, ତମେ ବି ବଢ଼ିଆ। ଯେ ତମେ ତମ ପରଜା ଟୁକେଲଟେ, ଆମର ପରଜା ପିଲାଟେ ନାଇଁ ଅଛି କେଁ? ଖାଲି ରଜା ଘର ଟୁକେଲ ସୁନ୍ଦରୀଟା। ଆମେ ପରଜା ଘର ଟୁକେଲ ମାନେ କାଁ ରେ ଭାଇ? ଆଗୋ ବିଶେଷ ଅଟନ୍ତି ଗୋ ରାଜ ଦୁହିତା, ଆର୍ ତା ପାଶକୁ ଦୂତୀ ଚଳ ତୁରିତ ଗୋ ମୋଟେ ରାଜତନୟ। ତାକେ କହିବୁ ବୁଝାଇ ଗୋ ଆଣି ଦେବ ରାଏ, ଏ ଦୂତିକା ଗୋ, ସୁନା ମୁହିଁ, ଚାନ୍ଦ ମୁହିଁ ଯେ ମତେ ଅଟକ ଦେଲାଣି ଦହି। ଦୂତିକା ଗୋ, ସୁନା ମୁହିଁ, ଚାନ୍ଦ ମୁହିଁ ଯେ ମତେ ଅନୁଗ ଦେଲାଣି ଦହି। ଦୂତୀ ଗୋ, ମକରା ଆଜ୍ଞା କହୁଛନ୍ ଭର୍ତ୍ତି କରି ଗୀତ ପଦେ ଗାଇକରି କହେ। ଜଲଦି ଆନିଦେବ ତ। ଆଗୋ ଧନକେ ମୋର ଦେଖଲା ଦିନୁ ରେ। ହେ ମୋର ରୁଗଡ଼ି ଘୁରିଆନକେ ମୋର ଦେଖଲା ଦିନୁ ରେ। ହେଟା ନାଇଁ କହେବା। ତାକର ମୁହୁଁରୁ ଏନ୍ତା ହସି ଝରୁଥିସି, ତାକର ମୁହୁଁରୁ ଏନ୍ତା ଗୁଟେ କାଣା ଝରୁଥିସି, ହେଟା ମହୁ କି ମିଠା ଯେ ମୁଇଁ ବି ଜାନି ନାଇଁ, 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 ଗଙ୍ଗା ଯମୁନା ଝରୁଥିବା ପିଲାର କଥା। ହଁ, ଆଗୋ ଧନକେ ମୋର ଦେଖଲା ଦିନୁ। ଏ ଧନ ପାସୋରା ନାଇଁ ଯାଏ ଇ ମୋର ମନୁ ରେ। ଏ ଧନ ଭୁଲି ନାଇଁ ପାରୁଛେ ଇ ମୋର ମନୁ ରେ। ସୁନାକେ ବୋ, ରାନୀକେ ବୋ, ଧନକେ ମୋର ଦେଖଲା ଦିନୁ। ସୁନାକେ ବୋ, ରାନୀକେ ବୋ, ଧନକେ ରେ ଦେଖଲା ଦିନୁ। ବାବରେ, ଆଗୋ ଶଶୀ ମୁଖୀ ମୋର ସରଗର ଶଶୀ, କଥା ହୁଏ ଅଳପ ହସି ରେ, କଥା ହୁଏ ଗୋ ଅଳପ ହସି। ର, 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 ର। ର, ର, ରେ, ଓଇଖିଆ ମା ଗୋ, ଟିଙ୍କଡ଼ କଣ କରୁଛି ମା ଗୋ। ଆଗୋ କେତେ ହସି? ଟିକେ ନ ହସି, ହେଲା? ଏ ଯେ ମା। ଜହରେ ହସ। ର, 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 ର। ହେ, ଟିକେ ଯେନ୍ ହସି ଦେସ ନାଇଁ କାଁ? ହଁ। ହେ, ହସି ଦେଖଲେ ମୁଇଁ 8 ଦିନ ତକ ମୋର ପେଟ ପୁରୁଥିସି ତା। ମା, ଭାତ ପାନ କିଛି ନି ଖାଅ? ନାଇଁ ଖା, ପେଟ। ନାଇଁ, ଜଣା ପଡୁଛେ ପିଲାର ମୁହଁକେ ଦେଖିଲେ ନା। ହେ, ଦେଖ, ଆଗୋ ଶଶୀ ମୁଖୀ ମୋର ସରଗର ଶଶୀ, ଏ କଥା ହୁଏ ଅଳପ ହସି ରେ, କଥା ହୁଏ ଗୋ ଅଳପ ହସି। ଋଷି ମୁନି ମାନେ ବି ଜପ ଛାଡ଼ି ଦେବେ, ଋଷି ମୁନି ମାନେ ବି ତପ ଛାଡ଼ି ଦେବେ ରେ, ତପ ଛାଡ଼ି ଦେବେ। ଏ ଧନ ଦେଖି ଦେଲେ ତାର ସେ ଯୌବନର ତନୁରେ, ଏ ଧନ ଦେଖି ଦେଲେ ତାର ସେ ଯୌବନର ତନୁ। ସୁନାକେ ମୋର୍, ରାନୀକେ ରେ, ଧନକେ ମୋର୍ ଦେଖଲା ଦିନୁ। ଏ ଧନ ପାସୋରା ନେ ଯାଏ ରେ ମୋର ମନୁ ଗୋ। ଏ ଧନ ଭୁଲି ନାଇଁ ପାରୁଛେ ରେ ଟି ମୋର ମନୁ। ସୁନାକେ ମୋର୍, ରାନୀକେ ମୋର୍ ଦେଖଲା ଦିନୁ। ଆଗୋ ଧନମାଲି ମୋର ଏନ୍ତା ଦିଶୁଛେ। ଏ ଜହନକେ ବି ରେ ର ବୋଲୁଛେ, ଜହନକେ ବି ର ବୋଲୁଛେ। ଏ ଜହନକେ ବି କହେସି ତୁଇ ଘାତା ଆଜି, ମୁଇଁ ଘାଜି ଉଦିମି ବର୍ଷେ। ଆର୍ କିଏ? ବୁଲୁ, ବୁଲୁ। ଦିଦି ଗୋ, ଆଗୋ ସୁନା ଗୁରି ମୋର ଏନ୍ତା ଦିଶୁଛେ, ଏ ଜହନକେ ବି ର ବୋଲୁଛେ ଗୋ, ଜହନକେ ବି ର ବୋଲୁଛେ। ଆଗୋ ସେ ବି ପିନ ବୋଲେ ରେ ନାଇଁ ଆନିଦେଲେ, ଆଗୋ ସେ ବି ପିନ ବୋଲେ ଗୋ, ଧନରେ ମତେ ନାଇଁ ଆନିଦେଲେ। ଯଦି ନାଇଁ ଆନିଦେବ, କେନ୍ତା କରମୁ? ଆଗୋ ସେ ବି ପିନ ବୋଲେ ଗୋ ନାଇଁ ଆନିଦେଲେ, ଏ ଧନ ମୋହରା ଖାଇମି ରେ ସତେ ତାର ବିନୁ ଗୋ। ଏ ଧନ ମୋହରା ଖାଇମି ରେ ସତେ ତାର ବିନୁ। ସୁନାକେ ମୋର୍, ରାନୀକେ ମୋର୍, ଧନକେ ଦେଖଲା ଦିନୁ। ଜୁତି ଗୋ, ମୁଇଁ ତମକୁ କେତେ ଭଲ ପାଏସି, 16 ସହସ୍ର ଗୋପୀମାନେ ଥିଲେ ଗୋପପୁରରେ। ମୁଇଁ କାହାକେ ନାଇଁ ଡାକଲି, ଆର୍ ତମକୁ କେଡ଼େ ବିଶ୍ୱାସରେ ଡାକିଛେଁ। ବିଶ୍ୱାସରେ ଡାକଲ, ଭଲ ତ ପାଉଛେ ବୋଲୁଛ। ହଁ, ଭଲ ବି ପାଉଛେ। ଆର୍ ହେ ରାଧା କାଁଯେ ମନ କରୁଛେ ନା ଗୋ? ନାଇଁ ଯେ, ଶୁଣ ତ, ପହଲା ଖାଲି ତମକୁ ତ ଆଗରୁ ଭଲ ପାଉଛେ। ଯେ ଗୁଟେ କଥା, ମୋର ରାଧା ମାଇକେ ଆନିଦେବ ହେଲା। ଆଜ୍ଞା ମାନେ ବି କଥା ନାଇଁ କେତେ କାଁ କାଁ ହେଇଗଲ। ସତେ କେ? ରାଧା ଲାଗି ମୁଇଁ ଏକଲା ହେନ୍ତା ହଉଛେ କେଁ? କିଏ ସେ ଗୋ? ଓଏ ଦେଖ। ହେ ପଣ୍ଡା ଟିଭି। ହଁ। ଆର୍ ହେ କାଁ ମିଡିଆ ମା, ଆମର୍ ପୁନମ ଟିଭି। ହଁ, ହଁ। ହେ ସବୁ ଚାହୁଁଛନ୍। ସଭେ ଯାକ, ହେଲା। ଯେ ର ଗୋ ବା। ହଁ। ଯିବାଟା ଯେମି କିଛି କଥା ନାଇଁ। ହଁ। ଯେ ମତେ କାଁ କାଣା ଦେଇଥିତା ବୋଲେ ସେନା ହେନ୍ତି ପରେ ଯେମି ଦେଖ ଗୋ ମା। ଯଦି କହିଥିଲେ ଆମର ତହସିଲ ଆନିକରି ଦେଇ ସାରତେ ନା। ନାଇଁ ମା। ହଏ ଗୋ। ହେ ଭୂତି କରି ଦେଖବ ଆର୍ ପଇସା ପତର ନେଇ କି, କେନ୍ ଛିଡ଼ା ପଟା ନେଇ କିଛି ନେଇ। କିଏ ଯିବା ଗୋ ଦାଦା? ହେଁ, କାଁ କାଣା ଦେବ ବୋଲେ ତ ଦେମି ନା ତ ନାଇଁ ମା। ତମେ ଜାଣା ବୋଲେ ତାଣା ଦେମି ହେଲା। ଜାଣା ତାଣା ଦେବ। ଆନିଦେବ ହେଲା। ସତେ ତ। ମତେ ଦୂତି ଏ ବାବୁରେ। ତହସିଲ। ଦୂତି ଏକ ନମ୍ବର ହେଲା। ହବ, ନା ହେଲା 16 ସହସ୍ର ଗୋପୀମାନେ ଥିଲେ କାହାକେ ନାଇଁ ଡାକଲି। ନାଇଁ। ଏଇଟା କେନ୍ତା ଡାକଲି? ବାବୁ ଗୋ। ହଁ, ହଁ। ହେଲା ଗୁଟେ କଥା ଗୋ ପିଲା। କେନା ଗୋ? ତମର ମାଇକେ ମୁଇଁ ତ ଆନି ଦେଇଯିମି। ହଁ, ହଁ, ହଁ। ଯା, ହେଲା, ଆନି ଦେବ, ଯା। ହେଲା ମୁଇଁ ଗୁଟେ କଥାଟେ ପଚରାମି କେ ବୋଲଛେ ନା ଗୋ। ହେ ବୋଲା ଟିଭି ବାଲାକେ ବି କହୁଛେ। ଚାର୍ ଭଟିଆକେ, ହେ ପଣ୍ଡା ଟିଭି ଆର୍ କାଣା ଗୋ, ସବକେ କହୁଛେ। ହଁ, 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 ହଁ। ହଏ। ହେ ମୋର ରାଧା ମାଇକେ ଆନି ଦେବ ଯ। ହଁ, ତମେ ଜାଣା ପଚରାବ ବି ପଚରାବ, ହେଲା। ସତେ କେ? ସତେ ତ? ଠିକ୍ ଅଛେ, ଦେଖ ଗୋ ପିଲା। କାଲକେ ପଚରା ନାଇଁ ହେତା କାଁ ଗୋ? କାଲକେ? ଯେ କାଲକେ ଦେବ କେତେ ମୁଠେ ଟଙ୍କା? ହେଁ? ଏ ଦେଖ ତ। ହଁ। 5 ବାଜଲା ନୁ? ହଁ। କାଲକେ ପଚରା ନାଇଁ ହେବା ସେ ଅକିରିଆ ପଦର। ହେବା ଗୋ। ଯେନ୍ତା କଲେ ସେନ୍ତା ହେବା।